ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସମସ୍ତେ କେନ୍ତା ଅଛନ୍? ଆଶା କରଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇନୁ ଦେଖୁନ୍, ସକାଲୁ ସକାଲୁ ପୁରୀ ତରକାରୀ କରାହଉଛେ, ଯେନ୍ଟା କି କିନି ଆମର୍ ଗାଁ ନ ଅଛେ ବେଲେ ଅଛେ ତାଲି ଭିଡିଓ ଏକ ତ। ଆଉ ମୁଇଁ ଭଏସ ଓଭର ଦଉଛେ ବେଲେ କିନି ମୁଇଁ ପଲେଇ ଆସିଲି ନ ଆମର୍ ଗାଁ କେ। ଆଉ ଭିଡିଓ ତ ବହୁତ ଲେଟ୍ ହେଇଯାଉଛେ, କେଁ କରବ କହ, ଟାଇମ୍ ଏଖା ନି ପାଇବାର୍। ଆଉ ଇନୁ ଟାୱାର ନି ପାଇବାର୍ ଯେ ସବୁଥିରୁ ମେନ୍ ଜିନିଷ୍ ଏ। ବେଲେ ବହୁତ ପୁରା ଖରାପ ଲାଗୁଛେ। ଆଉ ତମେ ସକାଲୁ ଯଦି 9 ବଜେନୁ ମୁଇଁ ପୋଷ୍ଟ କରସି ଭିଡିଓ ଯେ କିନି, ପୁରା ସେ ସକାଲର 4-5 ବାଜି ଯାଏସି ପୋଷ୍ଟ ହେବାର୍ ଲାଗି କିନି, ବହୁତ ଖରାପ ଲାଗ୍ସି। ହେତର ଲାଗି ମତେ ପୁରା ରାଗ ଲାଗିଯାଏସି। ଟାୱାର ଏଖା ନି ପାଇଲେ କେଁ କରବ କହ? ବେଲେ ହେତର ଲାଗି ଆଉ ଏଇଟା ତରକାରୀ ପୁରୀ କରାହଉଛେ ସକାଲୁ ସକାଲୁ। ଆଉ ଆମେ ନରସିଂହନାଥ ଯାଇଥିନୁ କିନି, ବେଲେ ସନ୍ଧ୍ୟାରେ ଆସ୍ନୁ ଆରୁ କିନି କିଛି ଭିଡିଓ ବନେଇ ନି ପାରିଲିନ। ଆଉ ଏଇଟା ସକାଲେ ପୁରୀ ତରକାରୀ କରମୁ ଆର୍ ଖାଏମୁ ପିଇମୁ, ସମସ୍ତେ ପଲାମୁ ମୋର୍ ମାଉସୀ ଘରେ, ମୋର୍ ମାଇଁ ଘରେ ସବେ ପଲାମୁ ନ ଏଜକା। ବେଲେ ହେଟା ଥିଲା କଥା। ଆଉ ଆଜି କେତେ ସୁନ୍ଦର ପୁରା ଫୁଲୁଛେ ପୁରୀ। ଆଉ ଏଇଟା ଚାହା ବସିଗଲାନ, ଏଇଟା ପେନ୍ ବସା ହେଇଛେ ଆଲୁ ତରକାରୀ କରବାର୍ ଲାଗି। ପଲାମୁ ନ ଇହାଦେ ସବେ ଯାର୍ ଯାର୍ ଘରକେ ଶେଷେ। ମୋର୍ ବାଲ୍ କାଟି ଦେଇଛେନ୍, କେନ୍ତା ଦିଶୁଛେ ଦେ। ଯାର୍ ଯାର୍ ଘରକେ ଶେଷେ ପଲଉଛୁଁ। ଆମର୍ ମହାରାନୀ ଶୁଇଛନ୍, ଆଉ ଏମାନେ ବି ବାହାରି ଗଲେନ, ରେଡି ହେଇଗଲେନ ପୁରା ଯିବାର୍ ଲାଗି। ମାଉସୀ ଏଣ୍ଡ ମଉସା। ଦେଖ ନରି ଆଡ଼େ। ନା, ଡାନ୍ସ କରିଦେ, ମୁଁ ଭିଡିଓ ବନଉଛେଁ। ରୋ ରେ, ମୁଇଁ ସର୍ଟ ଭିଡିଓ ଟେ। ଆଉ ଇନୁ ମୋର୍ ମାଉସୀ ବହୁତ ରାଗି ଯାଉଥିଲା ବେଲେ ହେଟା ମଉସା ମନଉଥିଲେ, କେଁ ହେଲେ ବହୁତ ଲେଟ୍ ହେଇଗଲାନ କିନି, ବେଲେ ଖାଇନୁ ପିଇଲୁ, ତାପରେ ଏଇଟା 9 କି 10 ବାଜି ଯାଇଥିଲାନ, ବେଲେ ପୁରା ଖରାରେ କେନ୍ତା ଲାଗୁଛେ ଯେ କହନି ନ, ବେଲେ ହେତର ଲାଗି ରିସ୍ମି ହେଇଯାଇଥିଲାନ, ଯିମା ବେଲେ ଜଲଦି ଯଉଁ ବୋଲି। କେଁ କରବ କହ, ସବୁ କାମ କବାର୍ କଲା ବେଲେ କିନି ବହୁତ ଲେଟ୍ ହେଇଥିଲାନ। ଆଉ ମୋର୍ ମା ଘରେ ଘିନି ଗଲେ ବେଲେ କିନି ପୁରା ବହୁତ ଲେଟ୍ କରିଦେଲେ, କେଁ ହେଲେ କି ମଉସା ଲାଗି ସବୁ ବାଛଲେ, ମାଉସୀ ଲାଗି ଗୁଟେ ଶାଢ଼ୀଟେ ବାଛଲେ, ମୋର୍ ଲାଗି ଗୁଟେ ସମ୍ବଲପୁରୀ ଶାଢ଼ୀ ଯେନ୍ଟା ଆମେ ଘିନିଛୁ କହ ତ, ମୋର୍ ମା ଘରେ ନି ଦେଇ। ବେଲେ ଦୁଇଟା ଆନଲେ ସମ୍ବଲପୁରୀ, ଯେନ୍ଟା କି ତାମାନେ ନେଇଦେବେ ତାକର୍ ସାଙ୍ଗ ଲାଗି ଗୁଟେ ଆଉ ମୋର୍ ଲାଗି ଗୁଟେ ଘିନା ହେଇଛେ। ଆଉ ଏଇଟା ଦେଖୁନ୍, ମଉସାର୍ ଲାଗି ଆଉ ମାଉସୀ ଲାଗି ନର୍ମାଲ ଶାଢ଼ୀ ଗୁଟେ ଅନା ହେଲାନ। ଆଉ ଏଇଟା ଦେଖୁନ୍, ମୋର୍ ଲାଗି ସମ୍ବଲପୁରୀ ଅନା ହେଇଛେ ଗୁଟେ, ଆଉ ଆଜ୍ଞା ତାକର୍ ସାଙ୍ଗ ଲାଗି ଗୁଟେ ନେଇଦେବେ। ବେଲେ ଏଇଟା ଦେଖୁନ୍, ଏଇଟା ମୋର୍ ଲାଗି ଏ, ଆଉ ସେଟା ସିଆଡ଼ଟା ତାକର୍ ସାଙ୍ଗ ଲାଗି ଅନା ହେଇଛେ। ବେଲେ ଏଇଟା ପୁରା ହର୍ବର ତର୍ବରରେ କେନ୍ତା ବାହାରୁଛନ୍ ଦେଖୁନ୍। ବେଲେ ଏଇଟା ପୁରା ପଲଉଛନ୍ ନ, ଆଉ ପୁରା ପଲାଲେ ଯେ ଏନ୍ତା ଖରାପ ଲାଗଲା ଯେ କହନି ନ, ପୁରା ଛିନା ଛିନା ଲାଗେ। କାଣା ଗୁଟେ ହଜାଲା ନ ସାଲା ଭଳିଆ ଲାଗେ। କେତେ ଦିନୁ ଭେଟ୍ ପଡିଛନ୍ ବେଲେ ବହୁତ କେନ୍ତା କେନ୍ତା ଲାଗେ। ବେଲେ ମାସେ ହେଇଥିଲା ନ, ମୋର୍ ମାଉସୀ ସାଙ୍ଗେ ମୁଇଁ ବହୁତ କ୍ଲୋଜ୍ ଅଛେଁ, ହେଥିର ଲାଗି ମୁଇଁ ମୋର୍ ମାଉସୀକେ ଟିକେ ବେଶୀ ଭଲ ପାଏସି। ବେଲେ ମୋର୍ ମା ନୁ ବି ଅଧିକା ଭଲିଆ ଲାଗ୍ସି ମତେ, ବେଲେ କିନି ପୁରା କେତେ ଖରାପ ଲାଗୁଥିଲା। କାଁ କରବ କହ? ଆଉ ଏଇଟା ଦେଖୁନ୍, ବାହାରି ଗଲିନ, ମାଉସୀ ମଉସା ପଲଉଛନ୍। ମୋର୍ ମା ଘରେ ତ ରାନ୍ଧିନି, କେଁ ହେଲେ କହ ତ, ଇମାନେ ପଲାଲେ ଯେ ମତେ ଏନ୍ତା ଲାଗୁଥିଲା, ଆମେ ପଲାଲୁ ବେଲେ ସମସ୍ତେ ପଲାଲୁ ବେଲେ କିନି ପୁରା ମୋର୍ ମା କେନ୍ତା କରିଥିବା କହ। ବେଲେ ପୁରା ମୋର୍ ମା ତ 11 ବଜେ ଯାଇକିନି ରନ୍ଧା ବଢା କଲା, ଗାଧଲା ପାଧଲା, ସବେ ପଲାନୁ, ଏଲୁ ଗଲୁ। ଆଉ ଏଇଟା ଗଲା ବେଲେ ବି ଜୁହାର କରସନ୍ କେ ବୋଲୁଥିଲା। ବେଲେ ହେଟା ଥିଲା କଥା। ଆଉ ଦେଖୁନ୍, ଏଇଟା ପଲଉଛନ୍। ଆଉ କାଁ କର୍ମା କହ, ପଲାଲେ ହେଲେ ଆଉ ରହେବା କେଁ? ତାମାନେ ତ ଦିନେ ଦୁଇ ଦିନ ଲାଗି ଯାଇଥିଲେ, ମଉସା ଫେର୍ ଛୁଟିରେ କହିକରି ଯାଇଥିଲେ, ବେଲେ ଦୁକାନର ରହେସନ୍ କିନି, ବେଲେ ହେତର ଲାଗି। ଆଉ ଏଇଟା ପଲଉଛନ୍ ନ, ବହୁତ ଖରାପ ଲାଗୁଥିଲା। କାଁ କରବ, ଆମେ ବି ଇହାଦେ ପଲାମୁ ନ ଏଖା, ଆମେ ଖରା ତରାରେ ବି ପଲେଇ ଆଏସୁଁ, କାଁ କରବ? ବେଲେ ହେଟା ଥିଲା କଥା। ଆଉ ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ ଟେ କରିଦେବେ, ସେୟାର କରିଦେବେ। ଯେନ୍ ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍ କେ, ପ୍ଲିଜ୍ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଇଟା ଆମେ ବି ପଲେଇ ଆସ୍ଲୁନ ଆମର୍ ଘରକେ। ଆଉ ମୁଇଁ ରାତିରେ କିଛି ଭିଡିଓ ବନେଇ ନି ପାରିଲିନ, କେଁ ହେଲେ ଯେ କି ଆମେ ପୁରା ଆସ୍ଲୁ, ରନ୍ଧା ବଢା କଲୁ, ବହୁତ ପୁରା ହଇରାଣ ହେଇଗଲି ବେଲେ ହେତର ଲାଗି। ଆଉ ଏଟା ସକାଲୁ ସକାଲୁ ମର୍ଣ୍ଣିଂ ର ଭିଡିଓ ଏ। ଆଜି ଆପଣମାନଙ୍କୁ ଖାଲି ମର୍ଣ୍ଣିଂ ର ଭିଡିଓ ମାନେ ଦେଇଛେଁ ବେଲେ ହେତର ଲାଗି। ଆଉ ଏଇଟା ସକାଲୁ ସକାଲୁ ମୁଇଁ ଚକେଲ ବନଉଛେଁ, ବାବୁ ଖାଇକରି ଟ୍ୟୁସନ ଯିବା। କାଣା ହେଉଛେ ନା, ବେଲେ ଆସିଛେ ବେଲେ ତାର ପଢାର ଟଚ୍ ନି ଛାଡ଼ବାର୍ ଲାଗି ଆମେ କିନି ଫେର୍ ଟ୍ୟୁସନ ଇନୁ ବି ଯିବା ବୋଲି ଦୁହି ବେଲେ ଯାଉଛେ। ବେଲେ ଆମର ହେନୁ ପଢୁଛେ ବେଲେ କିନି ଟ୍ୟୁସନ ବି ଯାଉଥିଲା, ସ୍କୁଲ ବି ଯାଉଥିଲା, ଆଉ ଛୁଟି ହେଇଛେ ବେଲେ କିନି ପଢାପଢି ବନ୍ଦ କରିଦେବ ବେଲେ କିନି ଭୁଲି ଭୁଲା ଯିବା ବୋଲି କରି କିନି ଇଟା ଖାଇ ପିଇ କରି ପୁରା କେତେ ସକାଲୁ ମୋର୍ ବେଟା ଉଠସି, ପାଠ ପଢା ବେଲେ କିନି ପୁରା ଲାଗି ପଡୁଛେ ନା। ହେଲେ କେଁ କରବ, ଟ୍ୟୁସନ ଯାଉଛେ, ପଲେଇ ଆସୁଛି କେତେବେଲେ କେନ୍ତା, ବେଲେ ଫାଷ୍ଟ କାହାର ନୂଆ ନୂଆ ଯାଉଛେ ବେଲେ ହେତର ଲାଗି। ଆଉ ଏଇଟା ବାପାକେ ମୁଇଁ ବାଢି ଦେଇଥିଲି ନ ଚଟନି, ଯେନ୍ଟା କି ପୁରା ଦେଖୁନ୍ କେନ୍ତା ଦିଶୁଛେ ପାତଲଘଣ୍ଟା ପୁରା। ବେଲେ ପାଚିଥିଲା ହେଲେ ବି କେନ୍ତା ଗୁଟେ ଦିଶୁଥାନ ପୁରା। ବେଲେ ଏଇଟା ଥିଲା କଥା। ଆଉ ଏଇଟା ବାପାକେ ଦେଇଦେମି, ଖାଇବେ ପିଇବେ। ଆଉ ତାପରେ ଏଇଟା ବାପା ବି ଖାଇ ପିଇ କରିକିନି ଦୁହି ଅଜା ନାତି ଖାଇ କରି ବାବୁକେ ନେଇ ଦଉଛନ୍ ଟ୍ୟୁସନ, ଯେନ୍ଟା କି ସେ ପୁରା ଆଘୁ ଆଘୁ ପଲେଇ ଯାଉଛେ ନା। ବେଲେ ଆଉ କେନ୍ତା ତାର୍ ବାଲ୍ କଟା ହେଇଛେ ଦେଖୁନ୍, ପୁରା ସୁନ୍ଦର କାଟିଛେ। ଆଉ ମୋର୍ ଆଜ୍ଞା ନେଇଛନ୍, କଟେଇ ଦେଇଛନ୍। ଆଉ ତାପରେ ମୁଇଁ ଇନୁ ଗଧା ପଧା କଲି, ଆଉ ତାପରେ ଭିଡିଓ ଗୁଟେ ପୋଷ୍ଟ କରବ ବେଲେ ତ ପୁରା ବାରିଆଡ଼କେ ଆଏବାର୍ ଲାଗି ପଡ଼ସି। ଆଉ ଇନୁ ଚେୟାର ଗୁଟେ ଆନିକରି ମୁଇଁ ପୋଷ୍ଟ କଲି ସର୍ଟ ଭିଡିଓଟେ। ଆଉ ତାପରେ କିନି ଗଲି ରନ୍ଧା ବଢ଼ା ଷ୍ଟାର୍ଟ କରମି, ମହାରାନୀ ଆମର୍ ଶୁଇଛନ୍। ବେଲେ ହେଟା ଥିଲା କଥା। ଆଉ ୟୁଟ୍ୟୁବ ଲାଗି ବୋଲି ଆମେ ବହୁତ କିଛି ପାଏସୁଁ। ଦେଖ, ଫ୍ୟାମିଲିଟେ କେତେ ସୁନ୍ଦର ପାଏବ, ଯେନ୍ଟା ମେସେଜ ମାନେ କରଛନ୍ ଦିଦି, ବନି ମାନେ, ବୁହେନ୍, ଯେନ୍ଟା ମକର ଭାଇ ମାନେ ସମସ୍ତେ ମେସେଜ ମାନେ କରସନ୍, ବହୁତ ବଢ଼ିଆ ଲାଗ୍ସି। ଆଉ ଗୁଟେ ଇଥିର୍ ଭିତରେ ମୋର୍ ମକରଟେ ବି ହେଇଛନ୍, ଆଉ ଇଥିର୍ ଭିତରେ ଫେର୍ ହେଇଛନ୍ ମୋର୍ ବୁହେନ୍ଟେ, ଯେନ୍ଟା କି କିନି ତାକର୍ ବି ଚ୍ୟାନେଲ ଗୁଟେ ଅଛେ, ଆପଣ ମାନେ ଦେଖିବେ, ବଢ଼ିଆ ବଢ଼ିଆ ଭିଡିଓ ବନାସନ୍। ତାକର୍ ଚ୍ୟାନେଲର ନାଁ ହେଲା ଦାମିନୀ ସମ୍ବଲପୁରୀ ବ୍ଲଗ୍ସ ବଲିକରି ଅଛେ। ଆଉ ଦେଖିବେ, ବହୁତ ସର୍ଟ ଭିଡିଓ ବନାସନ୍, ଲଙ୍ଗ ବି ବନାସନ୍, ପୁରା ବହୁତ ବଢ଼ିଆ ଲାଗୁଛେ। ଆପଣ ମାନେ ବି ଥରେ ଦେଖିବେ, ଆଉ ଭଲ୍ ଲାଗବା ବେଲେ ଲାଇକ୍, ସବସ୍କ୍ରାଇବ, ସେୟାର କରିଦେବେ। ଆଉ ଏଇଟା ଦେଖୁନ୍, କାଣାନୁ ମୁଇଁ ରନ୍ଧା ବଢ଼ା କରବାର୍ ଲାଗି ଆଉ ଏଇଟା ଝେରେ ବୋଲେ ସେ ଗୀତ ଗାଉଥିଲି କିନି, ବେଲେ କରୁଥିଲି, ଆଉ ଏଇଟା ପେନ୍ ବସେଇ ଦେଲିନ। ରନ୍ଧା ବଢ଼ା କିଛି ନୁହେଁ କରବାର୍ ଥିଲି, ଆଉ ପୁରା ଟାଇମ୍ ହେଇଥିଲାନ, 8:30 ନା 8 ବାଜି ଯାଇଥିଲାନ। ବେଲେ ବାବୁ ବି ଟ୍ୟୁସନରୁ ପଲେଇ ଯାଇଥିଲାନ। ଆଉ ଏଇଟା ଦେଲ୍ ଭେଲ୍, ମୁଇଁ ଆଜ୍ ଦେଲ୍ ନି ରାନ୍ଧେନ, ଅଣ୍ଡା ରାନ୍ଧ୍ମି। ବେଲେ କିନି ପେନ୍ ବସେଇ ଦେଇଛେ ସିଆଡ଼େ, ଆଉ ଏଇଟା ଅଣ୍ଡା ପାଞ୍ଚଟା ସିଝଉଛେ, ଯେନ୍ଟା କି କିନି ମୁଇଁ, ବାବୁ ଆଉ ଆଜ୍ଞା କରି ପାଞ୍ଚଟା କି ଖାଏମୁ। ଆଜ୍ଞା ଦୁଇଟା, ମୁଇଁ ଦୁଇଟା, ବାବୁ ଗୁଟେ। ହେଲେ ବାବୁ ଦୁଇଟା ଖାଇଦେଲା, ମୁଇଁ ପଛେ ଗୁଟେ ଖାଇଲି। ମୁଇଁ ଗୁଟେ ଖାଇଲେ ବି ଚଲବା, ମତେ ବି ମସଲା ମସଲି ଟିକେ ବେଶୀ ନି ଖାଇବାର ମନା ଏ, ବେଲେ ହେତର ଲାଗି। ଆଉ ଏଇଟା ଛୋଟ ଗଞ୍ଜରେ ମୁଇଁ ଅଣ୍ଡା ସିଝାନି ଯେ, ଯେନ୍ଟା କି କିନି ପୁରା ଫୁଲ ହେଇଗଲା, ସେଟା କେନ୍ତା କରସି, କେନ୍ତା କରସି ବୋଲିକରି ଫେର୍ ଖୁରି ଗୁଟେରେ ସିଝାମି। ଆଉ ପେନ୍ ଇନୁ ଗୁଲଚୁଛେ। ଆଉ ମୋର୍ କାରବାର ତ ନି କହନ। ଏଇଟା ଫେର୍ ଦେଖୁନ୍, ଗୁଟେ ଫେର୍ ଚଟ୍ କରସି କେନ୍ତା ବୋଲିକରି କିନି ପୁରା ଏଇଟା ଡରି ଡରି କରି ଆନୁଥୁନି। ଆଉ ଏଇଟା ତାପରେ କିନି ଦେଖୁନ୍, ଏଇଟା ଚଟ୍ କରିଥିଲା ବେଲେ ଗରମ ଥିଲା ବେଲେ ହେତର ଲାଗି ଫେରକେ ଆଉ ଗୁଟେ ନିକେ ମୁଇଁ ଫେରକେ ଏଇଟା ବସାଲି ସିଝାବାର୍ ଲାଗି। ଆଉ ଅଣ୍ଡା ତରକାରୀ ଯେନ୍ତା ନର୍ମାଲ ମସଲା ଦେଇକରି କରସନ୍, ହେନ୍ତା ଏକା କରମିନ। ଆଉ ଏଇଟା ସିଝି ସୁଝା ସରିଲା ପରେ କିନି ଦେଖୁନ୍, ଏଇଟା ନିନି ଫେର୍ ଉଠି ପଡିଥିଲାନ ବେଲେ ସେତାକେ ଫେରକେ ଟିକେ ଭୁର୍ତାବାର୍ ଲାଗି। ଆଉ ଏଇଟା ବାବୁ ବି କେତେ ଗେଲ ହଉଛେ, ମୁଇଁ କ୍ୟାମେରା ଯଦି ଅନ୍ କରିଦେମି ବେଲେ ସେ ମତେ କେତେ ଚୁମା ଦଉଥିବା, ଗେଲ କରୁଥିବା ଯେ କହନି ନ। ଆଉ ମୋର୍ ଦୁହି ଛୁଆ ପୁରା ଭଲସେ ଥନ୍, ପୁରା ଖୁସିରେ ରହୁଁ ଆମେ ସମସ୍ତେ, ବହୁତ ବଢିଆ ଲାଗ୍ସି ନି କହ। ଆମର ମହାରାନୀ ବି କେଡ଼େ ହେଇଗଲେନ ଦେଖୁନ୍, ପୁରା କେତେ ଛୋଟଟେ ଥିଲା ଯେତେବେଲେ ପେଟେ ମୁଇଁ ଥିଲା ଆଉ ଭିଡିଓ ଷ୍ଟାର୍ଟ କରିଥିଲି, ଆଉ ସିଏ ପୁରା 3 ମାସ ହେଇଗଲାନ ତାହାକେ। ଆଉ ବେଲେ କିନି ପୁରା କେନ୍ତା ଗୁଟେ ଲାଗିଯାଏସି। ଆଉ ଏଇଟା ଦେଖୁନ୍, ତାର ପୁରା କେତେ ନାଟକ ଯେ କହନି ନ, ଭିଡିଓ ଯଦି ବନା ହଉଥିବା ବେଲେ। ବେଲେ ହେଟା ଥିଲା। ଆଉ ଏଇଟା କୁରକୁରିରେ ଗୁଟେ ଭିଡିଓ, ବେଲେ କାଣାନୁ ଭିଡିଓ ବୋଲି କହୁଛେ, କାଣାନୁ ଘଣ୍ଟାଟେ ଫିଟି ଯାଇଛି, ସେଟା ଦେଖ ବୋଲୁଥିଲା। ଆଉ ଏଇଟା ଦେଖୁନ୍, କଲରା ଭଜା କରମି, ଆଉ କୁନ୍ଦୁରୁ ଭଜା କରମି, ଆଉ ଅଣ୍ଡା ତରକାରୀ କରମି ନ, ଆଉ କିଛି ନି ରାନ୍ଧେନ। ଯେନ୍ତା କାଣାନୁ ମତେ ଦାଏଲ୍ ରାନ୍ଧବାର୍ ଲାଗି କଲରା ଲାଗିଗଲା, ସବୁବେଲେ ଦାଏଲ୍ ରାନ୍ଧି ରାନ୍ଧିକିନି ମତେ ପୁରା ପାଗଲ ହେଇଗଲାନୁ। ହେଲେ ଖାଇବାର କଥା କହ ତ, ମୁଇଁ ବାକି ଖାଇଲେ କିନି ଚଲେ। ଆଉ ଏଇଟା ଦେଖୁନ୍, କଲରା ଭଜା ପୁରା ମସ୍ତ ହେଇଗଲାନ। ଆଉ ଇନୁ କଲରା ଭଜା ବି ପୁରା ରେଡି ହେଇଗଲାନ ଦେଖୁନ୍, ଆଉ କିନି ସବୁ ରନ୍ଧା ବଢା ସରିଗଲାନ। ଆଉ କାଣାନୁ ଦେଖୁନ୍, ଇଟା କାଣାନୁ କୁନ୍ଦୁରୁ ହେଇଛେ, ଯେନ୍ଟା ଟିକେ ଟିକେ ପୁଡି ଯାଇଛେ। ଆଉ ଅଣ୍ଡା ତରକାରୀ ବି ହେଇଗଲାନ, ଯେନ୍ଟା ପୁରା ଆଠେ ଝୋଲ କରିଛେ, କାହେଲେ କି ପତଲା ମସଲା ଲଗେଇଛେ, ମୁଇଁ ବି ଖାଇ ପାରମି ବୋଲି। ଆଉ ତାପରେ ଇଥିର୍ ଭିତରେ ଫେର୍ କିନି ଆଜ୍ଞା, ମୁଇଁ ଗଧା ପଧା ତ କରିଥିଲି ନ, ରନ୍ଧା ବଢା ସବୁ ସାରି ଦେଇଥିଲି, ଖାଲି ଛୁଆମାନେ ଗାଧବାର ଥିଲା, ଆଉ ଆଜ୍ଞା ଗାଧବାର ଥିଲା ବେଲେ କିନି। ଆଉ ଆମର୍ ବାରି କିନି ପୁରା ଲେମ୍ବୁ ଗଛ ଟିକେ କେଡ଼ିଟା ଥିଲା, ପୁରା କେତେ ଫଲୁଥିଲା, ଆମର୍ ଆଜ୍ଞା ଏକା ଲଗେଇଥିଲେ ନ। ଗଛ ପୁରା ଛୋଟ ଥିଲା, ଆଉ ତାମାନେ ବି ଛୋଟ ଥିଲେ କହ ତ, ବେଲେ ଲଗା ହେଇଥିଲା ଛୋଟ ବେଲେ, ଏନ୍ତା କେତେ ପଢୁଥିଲେ କେଜାନି, ବେଲେ ସେଟା ଶୁଖି ଯାଇଛେ, ଆଉ ଗୁଟେ ସାଇଡ୍ ଖାଲି ବଞ୍ଚିଛେ ବେଲେ କିନି ସେଟାକେ ଟିକେ ଯତନ କରୁଥିଲି, ଆର୍ କେନ୍ତା ପେନ୍ ଇଟା ନେଇକରି ପୁରା ତାର ସେବା କରୁଥିଲି, କାଏଁ କି ତାମାନେ ଲଗେଇଥିଲି, ମୁଇଁ ଲଗେଇଥିଲି ଗଛ କେନ୍ତା ହେଇଗଲାନ ବୋଲି। ଆଉ ଏଟା ଦେଖୁନ୍ ମିର୍ଚା ଗଛ, ଯେନ୍ଟା କି ଆମେ ନି ଲଗେଇ, ପାତଲଘଣ୍ଟା ମିର୍ଚା ଗଛ ଅଛେ ଆମର୍ ବାରି ବି, ହେଲେ ଆମର୍ ବଡ ଘରେ ଲଗେଇଛନ୍ କହ ତ। ଆଉ ଫଲୁଥିଲା ବି, ଆଉ ଇହାଦେ ଏବେ ନି ଫଲବାନ। ଆଉ ଦେଖୁନ୍ ଇଟା, କାନୁ କି ସେ ଫାଲି ପୁରା ଜିଇଁଛେ ଲେମ୍ବୁ ଗଛ, ଯେନ୍ଟା କି କିନି ପୁରା କେତେ ଫଲୁଥିଲା ଯେ ସମସ୍ତେ ପୁରା କହୁଛନ୍, ଏଡ଼କି ଗଛଟି କେନ୍ତା କରି ମରିଗଲା ବୋଲିକରି। ବେଲେ ହେତର ଲାଗି ଆଉ ଘରକେ ଆଇଲେ ସମସ୍ତେ ଏଖା ତୁଲଲେ ପରେ କିନି ସବକିର ହାତ ବାଜି ଦେଲେ ପରେ କାଣାନୁ ମରି ଯାସି ବୋଲି। ଇଟା ଗୁଟେ ସମ୍ଭବ କଥା ହେ କେଁ ମତେ କହେବେ? ବେଲେ ହାତ ବାଜି ଦେଲେ ମରି ଯାସି କେଁ ବୋଲି ମତେ ଏନ୍ତା ଥିରେ ବିଶ୍ୱାସ ନି ଲାଗେ ବାକି କହ ତ। ଆଉ ଇଟା ଦେଖୁନ୍, ପୁରା ସେଟା କରୁଛନ୍, କାଣାନୁ ପେନ୍ ଯିବାର୍ ଲାଗି ନାଲା କରୁଛନ୍, ଯେନ୍ଟା କି କିନି ସେ ଗଛେ ପୁରା ପାଉନି ଥାଇ, ଆଉ ପୁରା ମରି ଯାଇଥିଲା ବେଲେ ତାର ଅଧାକେ ଭାଙ୍ଗି ଦେଲେ, କାଁ କର୍ମା, ହେଲେ ଇଟା ଥିବା ଯେ ବୋଲିକରି କିନି କାଟି ଦେଇକରି। ଆଉ ଇଥିର୍ ଭିତରେ ଫେର୍ ସନ୍ଧ୍ୟା ହେଇଗଲା, ଆଜ୍ଞା ଗାଧଲେ ପାଧଲେ, ଆମେ ଖାଇଲୁ ପିଇଲୁ। ଆଉ ଇଟା କିନି ବାପା ଆନି ଦେଇଥିଲେ ଗୁଟେ ଛୋଟ କେକ୍ ବେଲେ କିନି ସେଟାକେ ହାପି ବର୍ଥଡେ କର୍ମା ମୋର୍ ବୋଲିକରି କିନି ଇଟା କହନି ନ କେନ୍ତା କରୁଥିଲା। ଆଉ ଭିଡିଓକେ ମୁଇଁ ଇନୁ ଏଣ୍ଡ କରମି ନ। ପ୍ଲିଜ ଯଦି ଭିଡିଓ ଭଲ୍ ଲାଗୁଛେ ବେଲେ ଲାଇକ୍ ଟେ କରିଦେବେ, ସେୟାର କରିଦେବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ। ଆଉ ଯେନ୍ ଯେନ୍ ମାନେ ସବସ୍କ୍ରାଇବ କରିଛନ୍, ଅତି ଅତି ପୁରା ଧନ୍ୟବାଦ ଆପଣମାନଙ୍କୁ। ଆଉ ସମସ୍ତେ ଭଲରେ ଥିବେ, ହସ ଖୁସିରେ ଲାଇଫ କଟାବେ। ଆମେ ବି ବହୁତ ବଢିଆ ଅଛୁ, ହସ ଖୁସିରେ ଆମର ଦିନ କଟୁଛେ। ଆଉ ଏନ୍ତା ଥିବାର କଥା, ମଣିଷ ଜୀବନ କେତେ ଦିନ କହ ତ, ବେଲେ କିନି ଖାଅ ପିଅ ଏସ୍ କର।